छोड़ दो, किसी को और किसी को पास कर दो। हाँ। କାଇଟ୍ଟା ଦେଖିକରି ଜାଣବା ଯେ ଏଟା ଗୋଟେ କୋରାପୁଟିଆ ଡାନ୍ସ ବୋଲିକରି ସେଟା। ତ ହେ ଗାଇସ୍, ତ ସବକେ ମୋର୍ କୋରାପୁଟିଆ ଜୁହାର। ଭାବଲି ସବୁ ଲୋକ ମସ୍ତ ଲଗେ ରହେବା, ସୁସ୍ଥ ଲଗେ ରହେବା, ସାର୍ ଭଲ୍ ଲଗେ ରହେବା ସାର୍। ତମର ଭାଇ ବି ଫୁଲ୍ ବିନ୍ଦାସ ଅଛେ। ସୋ ଗାଇସ୍, ତ ଜାନିଆ ଯାସ୍ ତ 3 ଦିନ ପାଇଁ ବୋଲି ଆମର ଇଏ ହେଲା ତ ପ୍ରାକ୍ଟିସ କରବାଟା। ତ କେନ୍ତି ଆମେ ସେ କାଲକାଟାର ସାର୍ ମାନେ ଆସିଲେ, କୋରିଓଗ୍ରାଫର ସାର୍, କୋରିଓଗ୍ରାଫର ମ୍ୟାଡମ୍, ଆର୍ କେତେ ସାର୍ ମାନେ ଆସିଲେ। ତ ସେଠି ପ୍ରାକ୍ଟିସ କରାଇଲାନି ଡ୍ୟାନ୍ସ କି ଆମର କୋରାପୁଟ କଲଚରକେ କେନ୍ତି ନାଇଁ କି ବୋଲେ ଅଲପ ଡେଭଲପ କରିକିନା କେନ୍ତି କି ବୋଲେ ଷ୍ଟେଜରେ କେନ୍ତି ନାଚବାଇ ସେଟା ଆମେ ଶିଖାଇଲାନି। ତ କାଲି ମୁଇଁ ଯାଇ ନରଲି, ତ ଆଜି ଲାଷ୍ଟ ଡେ, ତ ଆଜି ଥାର୍ଡ ନମ୍ବର ଡେ। ତ ଫାର୍ଷ୍ଟ ଦିନ ଯାଇଥିଲି, ଆଜି ସେକେଣ୍ଡ ଦିନ ନ ଯାଇ ଆଜି ଥାର୍ଡ ଡେ ଗଲିନି। ତ ସବୁ ଆମର ଡ୍ୟାନ୍ସର ଟିମ୍ ହେଇକି ଗଲା, ଅଟୋ ଲଗେ ବସଲା ଏବେ। ତ ଏବେ ସବୁ ମିଶି କରି ଯିବୁ ଖଜୁରୀପୋଟ। ତ କେନ୍ତି କରି ଶିଖାଇଲାନି, ତ କାଲି ମସ୍ତ ଶିଖାଇଲା ପୁଣି କହିଲା, ତ ମୁଇଁ ସେ ଭିଡ଼ିଓ କଲ୍ ଲଗେ ଦେଖିଲି, ତ ଆମର ଟିମ୍ ଯାଇରଲେ, ତ ମୁଇଁ ନ ଯାଇରଲି। ଗାଲୁନି, ଆରେ ସେ ସେମ୍, ତ ଆମର ଅଂଶୁ ଭାଇ, ଆରେ ଯୋଗୁ ବ୍ରୋ, ଆରେ ଆମର ଟିମ୍ ସବୁ ଲୋକ ଗାଲୁନି ଖଜୁରୀପୋଟ। ତ ଚାଲା ଭାଇ ମନ, ଆରେ ବେଶୀ ଲେଟ୍ ନ କରୁ, ତ ଖଜୁରୀପୋଟ ଯାଇକରି ଦେଖା ହଉ। ତ ଦେଖତେ ରୁହା ଲାଷ୍ଟ ଟାଇମ୍ ବ୍ଲଗ, ଆର୍ ତମର ଭାଇକେ ଯଦି ଭଲ୍ ଲାଗସି ଏତେ ବ୍ଲଗ ବୋଲେ ନାଇଁ କି ତମର ଭାଇକେ ସପୋର୍ଟ କରା। ତ ଚାଲା ଭାଇ ମନ, ଖଜୁରୀପୋଟ ଯିବା। ଆମର ଭାଇ ମନ ହାରି ବାହାରଲୁ, ଆମର ଡ୍ୟାନ୍ସର ଟିମ୍ ସବୁ ଅଟୋ ଲଗେ ବସଲା ଏବେ। ତ ମୁଇଁ ବାହାରେ ଅଛି, ଆମର ଯୋଗୁ ଭାଇ ଆସେ ନାଇଁ ତା। ତ ସେ ଆଇଲେ ଷ୍ଟାର୍ଟ କରି କରି ଯିବୁ। ତ ଦେଖା ହଉ ଖଜୁରୀପୋଟ ଲଗେ ଡାଇରେକ୍ଟ। ତ ବାଟେ ବାଟେ ଭିଡ଼ିଓ ବନାଇଲେ ଭାଇ ମନ ଜାଣି ଅଛ ବେଶୀ ହେଇସି, ତ ଏଡିଟ୍ କରବାକେ ବେଶୀ ବିଚାର ଜାଣି ନତା ବ୍ଲଗ। ତ ଚାଲା ଖଜୁରୀପୋଟ ହିଁ ଦେଖା। ହାରି ଆସି ପହଞ୍ଚି ଗଲୁ ଖଜୁରୀପୋଟ ଲଗେ। ହାରି ସବୁ ହାରି ଗୋଟେ ଟିମ୍ ଆଇଲା ସେବାଟକେ। ତ ଆମେ ବି ଆସି ପହଞ୍ଚି ଗଲୁ ତ ଆମର ଟିମ୍ ସାଙ୍ଗେ। ତ ଜନେ ଗଲେ ସବୁ କାଇଟା ହେଇছে କାଇଁକି ଭିଡ଼ିଓ ଫିଡ଼ିଓ ବନାଇବା କାଇଁକି କାଇଟା ପ୍ରାକ୍ଟିସ ମାନେ ହେଇছে, କେନ୍ତି ଶିଖାଇଲେ ଖାଇଲେ ତ ମସ୍ତ ଶିଖାଇଲେ। ତ ଚାଲା ଆଗକେ ଦେଖତେ ରୁହା। ହାଇ। ଆରେ ଆମେ ଏବାଟେ ଗୋଟେ ବାଟ ଅଛେ, ତ ଏବାଟେ ଟାନୁ ଯାଇସି ମନ୍ଦିର ଲଗେ, ତ ଶିବ ଟେମ୍ପଲ ତମେ ଜାନି ରହେବା, ତ ତମକେ କହିଲି ଫାର୍ଷ୍ଟ ଭିଡ଼ିଓ ଲଗେ କହିଲି ଅଛି। ତ ଏତି ଆସି ରହେବ ମନ୍ଦିର ମାନେ ଭିଡ଼ିଓ ଦେଖ ମାତର, ହଁ। ଖଜୁରୀପୋଟ ତ ଆଇଲି, ବଟ୍ ମନ୍ଦିର ଲଗେ ଯିବି ବୋଲି ଭାବଥିଲି, ତ ଯାଇ ନ ପାରିଲିନି, କାହିଁକି ନା ବୋଲେ ଚିଙ୍ଗଡ଼ି ଖାଇଦେଲି ଅଛି ସକାଳ ସକାଳ ଏକା। ତ ଦେଖତେ ରହ, ଚନେ କାଲେ ଷ୍ଟାର୍ଟ ହେଇଛେ। ध्यान से देखो, आज कौन सा टीम आया? आप ध्यान से देखो, ये लोग खुद से टेप का रस्सी खींच रहा है। हाँ, देखो कितना अच्छा। आप और कोई लड़कियाँ हो? छोड़ दो, किसी को और किसी को पास कर दो। हाँ, सब अकेला मत करो, बहुत आगे जाओगे, बहुत, बहुत अच्छा। अभी हर एक दल से कोई आएगा, ये स्टेज का थोड़ा थोड़ा करके बताएगा, ठीक है? कोई आओ। ओके, इतना तक उन लोगों को लाओ और दिखा दो कहाँ से एंट्री करेगा। आप लोग नया टीम के पास जाओ, सभी, सभी, सभी नया टीम में सभी जाओ, आप भी जाओ, पूरा टीम जाएगा। हाँ, नया टीम का पूरा जाएगा और दिखा दो कौन सा राइट है, लेफ्ट है, क्या है, सब दिखाओ, कहाँ से घुसना है। हाँ, ला के दिखाओ एकदम, दिखाओ। और मुझे बोल, हाँ, जोर से बोलो, और वो भी बोलो कि खड़ा रह के कौन सा राइट साइड होगा, कौन सा लेफ्ट साइड होगा। आपका स्टेज लेफ्ट और वो कौन सा स्टेज है? राइट। तो मेरा एंट्री यहाँ से भी हो सकता है। हाँ, मैं ऐसे करके एंट्री कर सकता हूँ, एकदम कॉर्नर जा सकता हूँ ना? हाँ, करके दिखाओ। इधर। कोई भी टीम करके आओ ना इधर, ये वाला करके, कंधा पकड़ के। एकदम कॉर्नर आना। पूरा कॉर्नर आना। देखो, कॉर्नर मतलब, देखो, सभी लोग मतलब, कॉर्नर मतलब देखो, वो ध्यान दो। आप भी देखो, कॉर्नर मतलब क्या है? वो कोना पे है, ये कोना से टच करोगे, फिर आके ये कॉर्नर टच करोगे, फिर आके इस तक आ सकते हो कॉर्नर से। तो पूरा ऐसे, इसे कहते हैं डायगोनल लाइन। क्या कहते हैं? डायगोनल लाइन कहते हैं। तो आप एक डायगोनल लाइन भी खींच सकते हो डांस के थ्रू। चलो करो। बस, बस, हाँ, ठीक है। थोड़ा सा लंबा हो जाओ लाइन, थोड़ा सा। ସୋ ମୋର୍ ଭାଇମାନେ, ଆରେ କାଲି ପରଦିନ ମାନେ ଯେତ୍କି ଶିଖିରେଲା ସେଟା ମାନେ ଆହୁରି ବୋଲେ କରି କରି ଆସା ବୋଲି କହିଲେ। ତ 15 ମିନିଟ୍ ଟାଇମ୍ ଦେଲା ଇତି ସାର୍ ମାନେ। ତ ଏବେ ସବୁ ଆମର୍ ଟିମ୍ ଆଇଲା ଯେତେ ବାଟକେ। ଆରେ ଯେତେ ଟିମ୍ ଅଛନ୍ ଚାର୍ ବାଟେ ସେ ଏନ୍ତି ପ୍ରାକ୍ଟିସ୍ କଲେନି, ସେଟା ଯାଇକରି ସେତି ଅଲପ ଟାଇମ୍ ଦେଲା ଇତି 15 ମିନିଟ୍, 15 ମିନିଟ୍ ଭିତରେ ପ୍ରାକ୍ଟିସ୍ କରିକି ସେତି ଯାଇକରି କରବେ। ତ ଏବେ ଭାଇମାନେ ଚାଲିରେ ଲାଗି ସେତି ଯେ ଆଜି ଗୋଟେ ନୂଆ ଟିମ୍ ଆଇଲା ଇଛନ୍, ତ ନୂଆ ଟିମ୍ ମାନକେ କେନ୍ତି କରି କାଇଟା କରବାଟା ସବୁ ଶିଖାଇଲେ ସାର୍ ମାନେ। ଆରେ ଆମର ଯେ ଆଗେ ପୁରୁଣା ଟିମ୍ ମାନେ ଆସିରଲା ଆଗକେ, ତ ସେମାନେ ସେ ତାଙ୍କୁ ବତାଇ ଦେଲେ ଯେ ଏନ୍ତି ଏନ୍ତି କରବାଟା, ଏନ୍ତି ଷ୍ଟେଜ୍ ସେୟାର କରବାଟା, ଏନ୍ତି ଷ୍ଟେଜ୍ ଲଗେ ଏନ୍ତି ନାଚବାଟା ସବୁ ଶିଖାଇ ଦେଲେ। ତ ଆମର ସାଙ୍ଗେ ଅଛି ଆମର ଛୋଟୁ, କାଇଁ ନାଁ ରେ ତୋର ନାଁ? ହଁ? କହ। କହ, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ସବସ୍କ୍ରାଇବ୍ କରା ବୋଲ କହ। ଲାଇକ୍ କରା। ଆର୍ ସବୁ ଲୋକ ଭିଡ଼ିଓ ଦେଖ, ସେୟାର କରା। ହଁ, କହ, ସେୟାର କରା ବୋଲ। ଆମେ ଏଇଠି ମଜା କଲୁନି ବୋଲ କହ। ହଁ, ସୋ ଭାଇମାନେ ଦେଖତେ ରହ, ମଜା କଲୁନି ଆମର ପିଲାମାନ ସାଙ୍ଗେ। ତ ଫଟୋ ଉଠାଇ ଦେବେ ଫୁଲ୍ ବିଜାର। ତ ସେ ଆମର କୋରିଓଗ୍ରାଫର ଫଟୋ ଉଠାଇ ଦେଲାନି, ଆଙ୍କର କ୍ୟାମେରାମ୍ୟାନ୍ ହେଲା ଅଛି। ତ ଦେଖତେ ରହ ଆଗେ ଆଗେ। ପ୍ରାକ୍ଟିସ୍ କଲାଇ ସବୁ ଟିମ୍, ଆର୍ ସେଠି ଗଲାଇ ବସଲାଇ, ସାର୍ ମାନେ ଡାକଲାଇ। ତ ଏବେ ସବୁ ଆମର ଟିମ୍ ସାଙ୍ଗେ ଗଲାଇ ଗଲାଇନି। ତ ପୋଲିସ ସାର୍ ମିଶା ଇବାଟ ଆସିରଲା ବୁଲଲା ପରା କାହିଁକି ହେତେ ଗାଡ଼ି ଅଛି ଦେଖତେ ରହ। ତ ଚାଲା, ସବୁ ଲୋକ ତ ପ୍ରାକ୍ଟିସ୍ କଲାଇ, ତ ସେଠି ଯାଇକରି ଏକ୍ଜିକ୍ୟୁଟ୍ କରବା। ଏବେ ତ କେନ୍ତି କରି ନାଚଲାଇନି ଦେଖବା, କେନ୍ତି ପ୍ରାକ୍ଟିସ୍ ତ କଲାଇ, ତ ଚାଲା ଦେଖବା। ରେ ଝିଲିକି ରେ, ଜೈ ବାଇ ହାରା ରେ, ବାଇ ମା ସାରା ରେ। ଜೈ ଆଦେ ହାରା ରେ, ଝିଲିକି ରେ, ଜೈ ବାଇ ହାରା ରେ, ବାଇ ମା ସାରା ରେ। ଜାଣିନି। ଆଦେ ହାରା ରେ, ଝିଲିକି ରେ, ଜೈ ବାଇ ହାରା ରେ, ବାଇ ମା ସାରା ରେ। ଏଠି ଚାଲଲା ଅଛି ଯେ କେନ୍ତି କରି ଜାଣବାଇ ଯେ ଗୋଟେ ଆମର କୋରାପୁଟକେ ନେଇକରି ଯେନ୍ତି ଡାନ୍ସ କଲୁନି, ତ କାଇଟଟା ଦେଖିକରି ଜାଣବାଇ ଯେ ଏଟା ଗୋଟେ କୋରାପୁଟିଆ ଡାନ୍ସ ବୋଲିକରି। ସେଟା ତ ସାର୍ ମାନେ କହିଲେ କାଇଟ କାଇଟଟା ଅଛି ଏନ୍ତି କି ତମେ ଜାଣି ପାରବା ଯେ ତମର ଏଟା କୋରାପୁଟିଆ ଡାନ୍ସ ବୋଲି। ଦେଖା ଲେଖଲାଇନି ସବୁ ଆମର ଟିମ୍ ମାନେ, ସବୁ ଟିମ୍। ତ ଟାଇମ୍ ଘଣ୍ଟେ ହେଲା, ତ ଆମେ ଖାଇବାର ଲାଗି ଆଇଲୁ, ତ ସବୁ ଲୋକ ଏଠି ଆଇଲୁ ଖାଇବାକେ, ଖାଇବା ଖାଜେ, ତ ଏବେ ବସବୁ, ଖାଇବୁ, ଆରି ଗୋଟେ ଉପରେ ଚେକବୁ, ତ ମନ୍ଦିର ପାଖେ ଆରି ୱାର୍କସପ୍ ସରଲା ବେଲେ ଆରି ଘରକେ ପଳାଇ ଯିବୁ। ଆଜି ଲାଷ୍ଟ ଦିନ, ତ ଏବେ ଖାଇବୁ, ଦେଖତେ ରୁହା। ଆରେ ଏବେ ଖାଇ ସାରଲୁ, ତ ସବୁ ଲୋକ ଖାଇ ସାରିକି ବାହାରେ ବାହାରଲା, ଦେଖତେ ରୁହା, ପଛ ବାଟକେ ଆସତ ସବୁ ଲୋକ। ତ ଖାଇ ସାରଲୁ, ଏବେ ଆରି ଗୋଟେ ତ ସେ ଉପରେ ଏକା ମନ୍ଦିର ପାଖେ ଯିବାକୁ ପଡ଼ୁଛି। ତ ଚାଲା ମନ୍ଦିର ପାଖେ ଗଲେ ଦେଖା ଦେଖି ହବ। ତ ଦେଖତେ ରୁହା, ଏବେ ଢେମସା ନାଚବା କାଇଁକି ଯେତେ ସେତେ 15 ମିନିଟ୍ ଦେଇଥିଲେ ସାର୍ ମାନେ, ତ ସେଇ ଢେମସା ଯେନ୍ତା ପ୍ରାକ୍ଟିସ୍ କରଲେ ସେଟା ଏଇଠି ଦେଖାଇବେ। ତ ଦେଖତେ ରୁହା କଣ୍ଟିନ୍ୟୁ ଆଗକେ। बहुत अच्छा हुआ आप लोगों का, पर थोड़ा सा इधर रहो, इधर खड़ा रहो 2 मिनट के लिए। ମୋର୍ ଭାଇ ଭଉଣୀ ମାନେ, ୱାର୍କସପ୍ ସରିଗଲା, ତ ଏବେ ଲାଷ୍ଟକେ ଗୋଟେ ମସ୍ତ ଢେମସା କଲେ ସବୁ ଟିମ୍ ମିଶିକରି, ତ ମଜା ଲାଗଲା। ତ ଏବେ ଫିଡ଼ବ୍ୟାକ୍ ଦେଲାନି ଯେ ସବୁ ଟିମ୍ ଆହୁରି ଏତ୍କି ୱାର୍କସପ୍ କରି କରି କେନ୍ତି ଲାଗଲା, ଏତେ ବୋଲେ ଷ୍ଟେଜ୍ ସେୟାର କରବା, ଷ୍ଟେଜ୍ ଲଗେ କେନ୍ତି କରି ନାଚବା, ଗୋଟେ ବାହାରେ ଯାଇକରି କେନ୍ତି ନାଚବା, ତାଙ୍କେ ମାନେ ସବୁ ଶିଖାଇଲାଇ, ତ ମଜା ଲାଗଲା। ତ ଏଟା ନାଇଁ ଭାଇ ମାନେ, ଏଟା ଗୋଟେ ସ୍କିଲ୍, ତ ଗୋଟେ ଢେମସା ଗ୍ରୁପ୍କେ ଯେଟା ଦରକାର ସେଇଟା ଢେମସା ଗ୍ରୁପ୍କେ ନାଇଁ ତ ସବୁ ବୋଲେ ସବୁ ଡାନ୍ସିଂକେ କେନ୍ତି କରି କୋରିଓଗ୍ରାଫ କଲାଇନି, ତ କେନ୍ତି ଗୋଟେ ଷ୍ଟେଜ୍ ଲଗେ କେନ୍ତି କରି ନାଚେ ସେଟା ସବୁ ଶିଖାଇଲାଇ। ସୋ ସାର୍ ମନ୍ ବଢ଼ିଆ ବଢ଼ିଆ ଲାଗଲା, ମସ୍ତ ମଜା। ତ ଭାଇ ମନ୍, ଯଦି ଢେମସା ଭିଡ଼ିଓ ମସ୍ତ କଲା, ଢେମସା ମନ୍ ମସ୍ତ ନାଚଲା। ଯଦି ତୁମେ ମନ୍ ଯଦି ଢେମସା ଭିଡ଼ିଓ ଫୁଲ୍ ଦେଖବାକେ ଚାହିଁଲାସନି ବୋଲେ ନାଇଁ କି ଭାଇ ମନ୍, ତ ମୋର୍ ଢେମସା ଅଫିସିଆଲ୍ ଚ୍ୟାନେଲ୍ ଲଗେ ଯାଇକରି ଢେମସା ଅଫିସିଆଲ୍ ବୋଲି ସର୍ଚ୍ଚ କରା। ତ ଢେମସା ଅଫିସିଆଲ୍ ଚ୍ୟାନେଲ୍ ଲଗେ ନାଇଁ କି ତୁମେ ଯାଇକରି ନାଇଁ କି ଢେମସା ଭିଡ଼ିଓ ବି ଦେଖି ପାରବାସ୍। ଆରେ ମୋର୍ ବ୍ଲଗ୍ ଚ୍ୟାନେଲ୍ ଲଗେ ମିଶା ଢେମସା ଭିଡ଼ିଓ ଦେଖି ପାରବାସ୍। ସୋ ଭାଇ ମନ୍, ତ ମସ୍ତ ଖାନା ପିନା କରି କରି ମସ୍ତ ଆଇଲୁ ଏତି। ପୁରା ଢେମସା ଫେମସା ୱାର୍କସପ୍ ସରିଗଲା ଏବେ। ଲାଷ୍ଟ, ଆଜି ଲାଷ୍ଟ ଡେ ରହେଲା, 3 ଦିନ ହେଇରହେଲା ୱାର୍କସପ୍। ତ ସାର୍ ମନ୍ ଆସିରହେଲା ଆମର କାଲକାଟା ଠାନୁ, ତ କାଲକାଟା ଠାନୁ, ତ ସେମାନେ ମିଶା ଆଜି ଘରକେ, ଆଜି ତ ଜୟପୁର ରହିବାର, କାଲିକେ ଯିବେ କାହିଁକି। କାଣ୍ଟି କୋରାପୁଟିଆ। ତ ଫାଇନାଲି ଗାଇସ୍, ତାପରେ ସମସ୍ତ ବୋଲେ ଲାଷ୍ଟ ହେଇଗଲା, ତ ସମସ୍ତ ସାର୍ ମାନେ ଗଲେନି, ତ ଆମେ ମିଶା ଏବେ କେରକେରା ଅଲପ ନାଚବୁ ଆର୍ ଘରକେ ଯିବୁ। ତ ଦେଖତେ ପାର, ଚନେ ପାରାର ଦେଖା ନେକ୍ସଟ ବ୍ଲଗ୍ ଲଗେ।